ହେଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ଆଉ ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ମୋର୍ ଭିଡ଼ିଓ କେନ୍ତା ହେଇଛେ ଯେ। ତ ଭିଡ଼ିଓ ଲାଷ୍ଟ ଯାକ ଦେଖିବେ, ଭଲ୍ ଲାଗଲେ ଲାଇକ୍ କରବେ, ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରବେ, ନୂଆ ଅଛନ୍ ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଘଣ୍ଟିକେ ଦବେଇ ଦେବେ, ତ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ନିକେ ନୋଟିଫିକେସନ୍ ଯିବା, ତ ଆପଣମାନେ ସାଙ୍ଗେ ସାଙ୍ଗେ ଦେଖିପାରବେ। ଆଉ ମୁଇଁ ଭିଡ଼ିଓ କେନ୍ତା କରି ବନଉଛେଁ, କାଣା କରୁଛେଁ, ସବୁ ମୁଇଁ ଆପଣମାନଙ୍କ ସାଙ୍ଗେ ହେନ୍ତା ବି ସେୟାର କରୁଛେଁ ଆଉ ଏନ୍ତା ସେୟାର କରୁଥିବି। ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଆଶୀର୍ବାଦ ମୋର୍ ସାଙ୍ଗେ ଅଛେ ବୋଲି ମୁଇଁ ଭାବସିଁ ଆଉ ଅଛେ ବି। ତ ସେଥିର୍ଲାଗି ବୋଲି ମୁଇଁ ଏବେ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ, ଯାଣା ଯାଣା କରୁଛେଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଭିଡ଼ିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ ଆଉ ଲାଷ୍ଟ ଯାକ ଦେଖିବେ ତ ଜାନିପାରବେ ମୁଇଁ କେନ୍ତା କଲି, କାଣା କଲି ଆଉ କାଣା। ଚାଲୁନ୍ ଦେଖମା, ଭିଡ଼ିଓ ଷ୍ଟାର୍ଟ କର୍ମା, କେନ୍ତା କରୁଛେଁ ଯେ। ତ ମୁଇଁ ଆଜି ବନେଇଛେଁ ଅଣ୍ଡା ତରକାରୀ, ସେଟା ଆପଣମାନଙ୍କ ସାଙ୍ଗେ ସେୟାର କରମି ଅଣ୍ଡା ତରକାରୀର ଭିଡ଼ିଓ। ତ ଠିକ୍ ଅଛେ, ଚାଲୁନ୍ ଦେଖମା। ହେଲୋ ଫ୍ରେଣ୍ଡ, ଫେର୍ ଗୁଟେ ମୋର୍ ନ୍ୟୁ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ମୁଇଁ ଇଟା ଅଣ୍ଡା ତରକାରୀ ବନାଉଛେଁ ଆଉ ଭିଡ଼ିଓ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଦେଖୁନ୍ ତ, ଅଣ୍ଡା ସିଝା ହେଇଛେ, ଅଣ୍ଡା ସିଝି ଗଲାନ ଏଛେନ୍। ଆଉ ଅଣ୍ଡା ବନାମା କେନ୍ତା କରି, ତ ସେଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଭିଡ଼ିଓ ଲାଷ୍ଟ ଯାକ ଦେଖିବେ ତ ଭଲ୍ ଲାଗ୍ବା ବୋଇଲେ ଆପଣମାନେ କହିବେ କି କେନ୍ତା ଲାଗୁଛେ ଯେ। ଆଉ ଦେଖୁନ୍, ଇଟା ମୁଇଁ ଚୁଲ୍ହିରେ ରାନ୍ଧୁଛେଁ ଭିଡ଼ିଓ କିନି, ତ ତାମାନେ ଅନ୍ଧ୍ରିଆ ଟାଇମ୍ ଟିକେ ଲାଇଟ୍ର ଫୋକସ୍ରେ ଯେତେ ବି ହେନ୍ତା କ୍ଲିଅର୍ ଅଛେ। ଆଉ ଅଣ୍ଡା ଇଟା ଗୁଟେ କିନି ଫାଟି ଯାଇଥିଲା ତ କେନ୍ତା ଦିଖୁଛେ। ଆଉ କିନି କିଏ ଗୁଟେ ଯେ ହିଆଡ଼େ ରଡ଼ଲା ହେନ୍ତା ଲାଗଲା। ହଁ, ଦେଖୁନ୍, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରୁଥିବେ, ଫ୍ରେଣ୍ଡମାନଙ୍କ ସାଙ୍ଗେ ସେୟାର କରୁଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଥିବେ। ଆଉ ମୁଇଁ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କ ସାଙ୍ଗେ ହେନ୍ତା ସେୟାର କରୁଥିମି। ଦେଖୁନ୍, ଅଣ୍ଡା କିନି ମୁଇଁ ଘାଏଟା ଭାଜି ଦେସି ବୋଲି, ତ ଭାଜି ଦେଲେ ଅଣ୍ଡା ଟିକେ ଟେଷ୍ଟ ଆଏସି। ତ ଅଣ୍ଡା ଭଜା ହଉଛେ, ଦେଖୁନ୍, ପୁରା ରେଡ଼୍ ହେଇ ଆସ୍ଲାନ। ତ ପୁରା ରେଡ଼୍ କଲର୍ ହେଇଯିବା ଅଣ୍ଡା ବେଲେ ବହୁତ୍ ଟେଷ୍ଟ ଲାଗ୍ସି ଆଉ ଭଲ୍ ବି ଲାଗ୍ସି ଆଉ ସୁନ୍ଦର୍ ବି ଦିଶ୍ସି ଦେଖବାର୍ ଲାଗି। ତ ତେହେରୁ କିନି ଇଟା ମସଲା କଷାଟା କଲି ବୋଇଲେ ଏକା ସାଙ୍ଗେ କରବ ବୋଇଲେ କିନି ଭିଡ଼ିଓଟା ବହୁତ ଲମ୍ବା ହେଇଯାଏସି, ସେଥିର୍ଲାଗି ବୋଲି ଇନ ଟିକେ ସେନ ଟିକେ କରାହେସି। ଆଉ ଲମ୍ବା ଭିଡ଼ିଓ ତ ଯାହାକେ ବି ଭଲ୍ ନି ଲାଗେ ହେନ୍ତା ଦେଖବାର୍ ଲାଗି, ବହୁତ ଲମ୍ବା ହେଲେ ସମସ୍ତେ ବିତାସନ୍ ବୁଆକୁ, 10 ମିନିଟ୍ 15 ମିନିଟ୍ ଭିଡ଼ିଓ କିଏ ଦେଖବା କହିକରି। ଆଉ ସେଥିର୍ଲାଗି ବୋଲେ ମୁଇଁ କମ୍ ଟାଇମ୍ରେ ଭିଡ଼ିଓ ମାନେ ଇନ ଟିକେ ସେନ ଟିକେ ସୁଟ୍ କଲାଟା ଏଡ଼ିଟିଂ କରି କରି ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଆଉ ମୁଇଁ ଯେନ୍ତା କରୁଛେଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଆପଣମାନେ ବି ହେନ୍ତା ସପୋର୍ଟ କରିଥାଉନ୍, ଆପଣମାନଙ୍କର ସପୋର୍ଟ ତ ମୁଇଁ ଆଗକେ ଆଗକେ ଆଉ ବି ଭଲ୍ ଭିଡ଼ିଓ ମାନେ ସେୟାର କରମି ଆପଣମାନଙ୍କ ସାଙ୍ଗେ। ଆଉ ଯେତେ ବି ଦେଖୁଛନ୍, ଯେତେ ବି ମୋର୍ ଭିଉଅର୍ସ ମାନେ, ସମସ୍ତଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ କି ମୋର୍ ଭିଡ଼ିଓ ଆପଣମାନେ ଏତେ ମାତ୍ରାରେ ଦେଖୁଛନ୍, ତ ସେତ୍କି ବି ମୋର୍ ଲାଗି ଯଥେଷ୍ଟ ଆଉ ବହୁତ ଭଲ୍ ଲାଗ୍ସି, ଖୁସ୍ ଲାଗ୍ସି। ତ ହଁ, ଦେଖୁଛନ୍ କେନ୍ତା ବୋଲିକିରି। ଆଉ ଭିଡ଼ିଓଟା ନାଇଁ କହନ, ଏତେ ମେହନତ କରା ପଡ଼୍ସି ଯେ, ତ ଯେତେ ବନାବ କିନି, ସୁଟିଂ ନିଜେ ତ କରବ ବୋଇଲେ ବହୁତେ ଟେନସନ୍ ହେଇଯିବ, ଆଉ କିଏ ଜଣେ କରିଦେଲା ବୋଇଲେ ତ କିଛି ନି। ବୋଇଲେ ମୁଇଁ ତ ନିଜେ ସବୁ କରସିଁ, ସେଥିର୍ଲାଗି ବୋଲିକରି ଟେନସନ୍ ବହୁତ୍। ଇଟା ନିଜେ କରୁଛେଁ, ବାକି କରି ବି କରାସିଁ ବୋଲେ ତ ସବୁବେଲେ ତ ସମସ୍ତେ ନାଇଁ ଥନ୍, ତ ଯେତେବେଲେ ଯେନ୍ତା ଯିଏ ଥିବା ତ କରି କରାବ, ନାହେଲେ ତ ନିଜେ କରବ। ସେଥିର୍ଲାଗି ବୋଲିକରି ଏତେ ଟେନସନ୍, ଫେର୍ ଏଡ଼ିଟିଂ କରବ, ଫେର୍ ସେ ତେହେରୁ କରବ ଇଟା ସେଟା, ସେନ ନାଇଁ କହନ ଟାଇମ୍ଟା। ଏବର୍ ଶୀତ୍ ମାସ ଟାଇମ୍ ତ ଆପଣମାନେ ଜାନିଛନ୍, ଭାଗେ ପଲେଇ ଯାଉଛେ। ଆଉ ମୁଇଁ ଯେନ୍ ଦିନ ସୁଟିଂ କରସିଁ, ସୁଟ୍ କରି କରି ସେ ଦିନ ଏକା ଏଡ଼ିଟିଂ କରି ଭିଡ଼ିଓ ଅପଲୋଡ଼ କରମି ବଲସିଁ, ତ କରି ନାଇଁ ହୁଏ, ଦିନେ ଏକା ଲେଟ୍ ହେଇଯାଏସି। ଆଉ ସେଥିର୍ଲାଗି ବୋଲି ଯେନ୍ ଦିନ ଭିଡ଼ିଓ ମୁଇଁ ସେ ଦିନ ଦେଇ ନି ପାରବା, ତ କାଣା କର୍ମା କହ। ଆଉ ଦେଖୁଥାଉନ୍, ଠିକ୍ ଅଛେ ମୋର୍ ଭିଡିଓ। ତ ମୁଇଁ ଆପଣମାନକେ କାଣା ଗୁଟେ କହେବାର୍ ଲାଗି ଚାହୁଁଥିଲି କାଁ, ପାସରି ହେଇଗଲାନ ଏବେ। ଦେଖୁନ୍, ଅଣ୍ଡା ତରକାରୀ କେତେ ସୁନ୍ଦର ହେଇଗଲା, ଆଉ ବହୁତ ଟେଷ୍ଟ ବି ହେଇଥିଲା। ବଏଲେ ବଲ ତ ମୁଇଁ ତ ନାଇଁ ଖାଇ ଅଣ୍ଡା, ମୁଇଁ ନାଇଁ ଖାଏ ଟିକେ। ତ ଆଉ କାର୍ତ୍ତିକ୍ ମଗଶିର୍ ମାସ୍ ଆମେ 2 ମାସ୍ ନାଇଁ ଖାଉଁ ଭଲସେ, ତ ପରେ ବି ଖାଏସୁଁ। ଆଉ ଇଟା ଆମର୍ ଛୁଆମାନେ ଖାଉଛନ୍, ଦେଖୁନ୍। ଖାଏଲାଟା ବି ଟିକେ ସୁଟ୍ କରିଦେଇଛେଁ। କାଣା କହେମି, କାଣା କହେମି ବୋଲିକିରି କିନି ସେ କହେଲା ବେଲକେ ଆସେନି ହେନ୍ତା ବି ମତେ। ମୁଇଁ ପୁରା ଭିଡିଓରେ କଣ୍ଟିନ୍ୟୁ ରହେବାର୍ ନି କିନି, ସେଥିର୍ଲାଗି ବୋଲିକରି। ଠିକ୍ ଅଛେ, ଭିଡିଓ ଏନ ଏଣ୍ଡ କରୁଛେଁ, ଫେର୍ ନେକ୍ସଟ।